ଚଢ଼େଇ ଡିଜାଇନ, ବହୁତ ଭାଇରାଲ ହଉଛେ ଡିଜାଇନ। ଏ ଦେଖୁନ୍। ତଲେ ହାତୀ ଅଛନ୍, ଗଛ। ତଲେ ହାତୀ, ଗଛ ଦେଖୁନ୍, କେନ୍ତା ଗଛ ଅଛେ ଯେ, ତାପରେ ଉପରେ ଚଢ଼େଇ ଉଡୁଛନ୍। ଜଣେକେ ଫଟୋ କାଟ ବେଲେ ବି କାଟି ନା ପାରେ, ଦେଖୁନ୍। ଏ ଦେଖୁନ୍। ଆଁଚଲ ହେଇଛେ ଦାଦା, ପୁରା ଦେଖୁନ୍। ପ୍ରାଇଜ୍ ଜିତବାର୍ ଆଁଚଲ ଲାଗି ଯେନ୍ ବନେଇଛେ କାମ। ଦେଖୁନ୍। ହାତୀ ମାନେ ଅଛନ୍, ହାଫ ଟିସୁରେ ଅଛେ। ହାଫ ଟିସୁରେ ଦେଖୁନ୍। ଏ ଦେଖୁନ୍। ଆର୍ ବଡି ଦେଖୁନ୍, ଚଢ଼େଇ ଦିଶୁଛେ ଯେ। ଚଢ଼େଇ ବି ଦେଖୁନ୍, କିସମ କିସମ ଚଢ଼େଇ। ହଁ, କିସମ କିସମ ଟେ। ଗୁଟେ କିସମ ଚଢ଼େଇ ଦେଖୁନ୍, ଗୁଟେ ଦେଖୁନ୍, କୁଆ ବାଦଲି ନୁ ନେଇକରି ସେ ଚିଲ୍ ସବୁ ଚିଲ୍, ହଁ, ବକ୍, କୁଆ, ସବୁ ପାରା ପରି ସବୁ। କୁଆ, ସବୁ ପ୍ରକାର ଚଢ଼େଇ ଦେଖୁନ୍, ଆର୍ ତଲେ ଦେଖୁନ୍, ଗଛ ଟେ ବି ଅଛେ, ହାତୀ ମାନଙ୍କର ଡିଜାଇନ କେତେ କରାହେଇଛେ। ଏଟା ହାଫ ଟିସୁରେ ଅଛେ ପୁରା ଦେଖୁନ୍। ତାପରେ ଗଛେ ବି ଚଢ଼େଇ ମାନେ ବଇଛନ୍ ଏଦେ। ଦେଖୁନ୍, ଧ୍ୟାନ ସେ ଦେଖବେ। ଧ୍ୟାନ ସେ ଦେଖବେ, ଗଛେ ବି ଦେଖୁନ୍, ଚଢ଼େଇ ମାନେ ବଇଛନ୍। ଆର୍ଟିଷ୍ଟିକ ଡିଜାଇନର ଚଢ଼େଇ ଶାଢ଼ୀଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଆପଣ ମାନେ କଲେକ୍ସନ ଘିନି ପାରବେ। ତାର ଦାମ କାଣା ଆସବା? ତାର ଦାମ ଆସବା 19,000। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଥରେ ପହଞ୍ଚି ଗଲିନ ଗୁଲଶନ ମେହେର ଦାଦା ଘରକେ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ଆର୍ ତାଙ୍କରନୁ ତ ଜାଣୁଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମିଲି ଆସି। ଆର୍ ସମ୍ବଲପୁରୀ ଶାଢ଼ୀ ମିଲବାର ସାଙ୍ଗେ ସାଙ୍ଗେ ତାଙ୍କରନୁ ତ ବହୁତ ବଢ଼ିଆ ବଢ଼ିଆ ପାଟ ଶାଢ଼ୀ ମାନେ ବି ମିଲି ଆସି। ତ କେନ୍ତା ପାଟ ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ଆର୍ କେତେ ଶସ୍ତାରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏନ୍ତା କରି ଦେଖ, ବହୁତ କ୍ୱାଲିଟି କ୍ୱାଲିଟି ପାଟ ଶାଢ଼ୀ ଦେଖମା, ଖାସ୍ ବିହା ଘରିଆ ସ୍ପେଶାଲ। ପାଟ ଶାଢ଼ୀର ଷ୍ଟକ୍ କିଛି ଏନ୍ତା ପ୍ରକାର ଅଛେ। ଆପଣ ମାନେ ଯଦି ଆସବେ ବେଲେ ଇନ ସବୁ ପାଟ ଶାଢ଼ୀ ମାନେ କେତେ ବଢ଼ିଆ ସଜା ହେଇଛେ, ଆପଣ ମାନେ ଆସିକି ନିଏ ନିଏ ଦେଖି ନେଇ ପାରବେ। ଇଆଡ଼େ ଦେଖୁନ୍ ପାଟ ଶାଢ଼ୀ, କଟନ ଶାଢ଼ୀ, ଆର୍ ଇଆଡ଼େ ଦେଖୁନ୍ ସବୁ ପ୍ରକାର କଲେକ୍ସନ। ଏଟା ଦେଖୁନ୍ ଯୁଡ଼େ ତାର ମାନେ ଜାଗା କରିଦେଲେ ନ, ତାଙ୍କରନୁ ତ ଗଲା, ଯେନ୍ ଦେଖୁନ୍ ସେ ଆରେ କ୍ୱାର୍ଟରରେ ସେ ଜାଗାନୁ ବି, ଏଇ ଜାଗାନୁ ଦୁହିନୁ ସେଟା କଟନ ଆଉ ଏଟା ପାଟର ସେକ୍ସନ କରିଦେଇଛନ୍। ଆପଣ ମାନେ ଆସିଲେ ଦୁହିନୁ ବହୁତ ବଢ଼ିଆ ସେ ଆପଣ ମାନେ ଦେଖିପାରବେ। ତ ଯାଅ ତାଙ୍କରନୁ ପଚରାମା। ତ ଗୁଲଶନ ଦାଦା, ଫେର୍ କେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ଗାଁଟା ହଉଛେ ରେମଣ୍ଡା। ଡିଷ୍ଟ୍ରିକ୍ଟଟା ହଉଛେ? ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ବ୍ଲକ ହଉଛେ ଆମର ଭେଡ଼େନ। ଆଉ ମୁଇଁ ତ ଗଲା ଭିଡିଓରେ ବି ସବୁ କହିଦେଇଥିଲି, ଭିଡିଓକେ ଆମେ ଲମ୍ବା ନା କରୁ। ତଥାପି ଟିକେ ଟିକେ ମୁଇଁ କହିଦଉଛେ, ସମ୍ବଲପୁର ଆଡୁ ଯଦି ଆଉଛନ୍ ବେଲେ ସମ୍ବଲପୁର ନୁ 45 କିଲୋମିଟର, ବରଗଡ଼ ଯିବାର୍ ଲାଗି ନା ପଡ଼େ, ରେଙ୍ଗାଲି କ୍ୟାମ୍ପ ନୁ 10 କିଲୋମିଟର, ଆମର ବରଗଡ଼ ନୁ 22 କିଲୋମିଟର, ଭେଡ଼େନ ନୁ 10 କିଲୋମିଟର। ଆଉ ସବସେ ବେଷ୍ଟ ହେଲା ଆପଣ ଗୁଗଲ ମ୍ୟାପର ଡାଇରେକ୍ସନ ସେଟ୍ କରିକି ଆସବେ, ଆପଣଙ୍କୁ ଲୋକେସନ ବି ପଠାବା। ଖାଲି ହ୍ୱାଟ୍ସଆପରେ ଆପଣଙ୍କୁ ନା ହାଇ ପଠେଇ ଦଉନ୍, ଆମକୁ ଲୋକେସନ ଦରକାର କହି ଦଉନ୍, ଆପଣଙ୍କୁ ଆମେ ଲୋକେସନ ଡାଇରେକ୍ଟ ପଠେଇ ଦେବୁ। ପଠେଇ ଦିଆ ହେବା, ଆପଣ ଯଦି ଆସୁଛନ୍ ବେଲେ। ଆଉ ଯଦି ଆପଣ ସବସେ ବେଟର ହେବା କଲ୍ କରବେ ବେଲେ ଆପଣଙ୍କୁ ବହୁତ ବଢ଼ିଆ ସେ ଡାଇରେକ୍ସନଟା ଦିଆ ହେବା। ଆଉ ଗୁଟେ କଥା ବି, ରେମଣ୍ଡା ପହଞ୍ଚି ଗଲେ ବି ଆପଣ ମାନେ କଲ୍ ଜରୁର କରବେ। ଆଉ ଗୁଟେ କଥା ବି, ଆପଣ ମାନେ ଅନଲାଇନରେ ବି ମଗେଇ ପାରବେ। ଆମର 3ରୁ 4 ଦିନ ଭିତରେ ଆପଣଙ୍କୁ ଆମେ ମାନେ ଡେଲିଭରି କରିଦେମୁ। ଆଉ ଯେନ୍ଟା ବି ପସନ୍ଦ କରବେ, ଆମର ମାନେ ଭିଡିଓଟା ଆରମ୍ଭ ନୁ ଲାଷ୍ଟ ଯାକ ଦେଖବେ, ଯେନ୍ଟା ଚଏସ୍ କରବେ ସେଟା ଆପଣ ମାନେ ପେମେଣ୍ଟ ଆଡ୍ରେସ ହେଲା ବାଦ ଆମେ ଶାଢ଼ୀଟା ପୋଷ୍ଟ କରିଦେମୁ। ଏଇଟା ହେଲା ପ୍ରୋସେସ, ଘିନବାର ପ୍ରୋସେସ। ଆଉ ଫିର୍ ବି ଯଦି କିଛି ପ୍ରକାର ଡାଉଟ ହେଲା, ଯଦି ଜାନବାର ଅସୁବିଧା ହେଲା, ଆପଣ ମାନେ ଫୋନ କରିକି ଡିଟେଲ କରି ଜଣାବେ, ଆମେ ସବୁ ପୁରା ଜଣେଇଦେମୁ। ଆଉ ଗୁଟେ ମାନେ ଏକ୍ସଚେଞ୍ଜ କରବାର ଦିନଟା ଆମର ହଉଛେ, ଏକ୍ସଚେଞ୍ଜ ବିଲ୍ କରସନ୍ ପ୍ରାୟ ଲୋକ୍। କେନ୍ଥି ଲାଗି କହିଲେ, ମାନେ କିଏ କାହାର ଶାଶ ଲାଗି, କାହାର ନନ୍ଦ ଲାଗି ନେସନ୍, ଯେନ୍ଟା କି ମାନେ ଏକ୍ସଚେଞ୍ଜ କରବାର ଡେଟ୍ ଆମର ହଉଛେ ଆପଣ ସୋମବାର ଆଉ ମଙ୍ଗଳବାର, ଏ 2 ଦିନ ଖାଲି ଏକ୍ସଚେଞ୍ଜ ହେବା। ଏକ୍ସଚେଞ୍ଜ କରିପାରବେ। ଆପଣ ଯଦି ବୁଧବାର ଦିନ ବିଲ୍ ଘିନି କରି ନେବେ ବୋଲେ ସୋମବାର ଆଉ ମଙ୍ଗଳବାର ଦିନ ଏକ୍ସଚେଞ୍ଜ ଏକ୍ସଚେଞ୍ଜ କରି ହେବା। ବ୍ଲାଉଜ ପିସ୍ ନା କାଟିଥିବେ। ତାହାରି ଏକ୍ସଚେଞ୍ଜ ହେଇପାରବା। ଏଇଟା ହେଲା ସବୁ ପ୍ରୋସେସ ଘିନା ବିକା। ତ ଆଜିକା ତ ପାଟ ଶାଢ଼ୀର ଭିଡିଓ ସ୍ପେଶାଲ। ତ ଆଜି କେନ୍ କେନ୍ ଭେରାଇଟି ପାଟ? ଆମେ ପାଟ ଶାଢ଼ୀ ମାନେ ବହୁତ ଲୋ ରେଞ୍ଜରୁ ନେଇକରି ହାଇ ରେଞ୍ଜ ଯାକ ଦେଖମା। ସବୁ ପ୍ରକାର କଲେକ୍ସନ ଦେଖମା। ମିକ୍ସ, ଅରିଜିନାଲ, ସବୁ ହାଫ ଟିସୁ ସବୁ ଦେଖମା। କିଛି କିଛି କଲେକ୍ସନ ଆଇଡିଆ ଦିଆ ହେବା ଲାଗି କିଛି କଲେକ୍ସନ ଆମେ ଦେଖିଦେମା। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା। ଆମେ ମିକ୍ସରୁ ଆରମ୍ଭ କରମା। ଏ ଦେଖୁନ୍, ମିକ୍ସଟା ଏନ୍ତା ପଲେଇ ଆସି। ଏଇଟା ଦେଖୁନ୍, 5300ରେ। ମାତ୍ର? ମାତ୍ର 5300ରେ। ଏଇଟା ତ ବିହା ବରପନ ବହୁତ ଲାଗ୍ସି ଦାଦା, ଏଇଟା। ହଁ, ବହୁତ ବହୁତ ଲାଗ୍ସି ଏଇଟା। ବହୁତ ଡିମାଣ୍ଡ, ମାତ୍ର 5300 ଟଙ୍କାରେ। ଅଛେ, ଆମର ନୁ ଅଛେ, ବହୁତ ଅଛେ। ଏ ଦେଖୁନ୍, ତାପରେ ଆମର ନୁ କଟନ ଟିସୁ ଭିଲ୍ ମିଲିଯିବା। କଟନ ଟିସୁ ଆମର ଇନ ରେମଣ୍ଡାର ବୁନା। ଏ ଦେଖୁନ୍, କଟନ ଟିସୁ ଭିଲ୍ ମିଲିଯିବା। ଦେଖୁନ୍। ତ ସେ ଫୁଲ ଟିସୁ ଲେଖା ଦିଶୁଛେ। ନାଇଁ, ନାଇଁ, କଟନ ଟିସୁ ଏ। କଟନ ବାକି ଦିଶୁଛେ ବୁଝ। ହଁ, ଏ ଦେଖୁନ୍। କଟନ ଟିସୁ ଏ। କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଗୋଟେ ଗୋଟେ ବଢ଼ିଆ ଧଡ଼ିରେ ବି ନୂଆ ଡିଜାଇନ କରାହେଇଛେ। ହଁ, ଏ ତାର ରାମା ଗ୍ରୀନ କଲର ଭିଲ୍ ପଲେଇ ଆସବା। ଏ ଦେଖୁନ୍। ରାମା ଗ୍ରୀନ କଲର ବି ଆସି। ରାମା ଗ୍ରୀନ କଲର ଭିଲ୍ ପଲେଇ ଆସବା। ଦେଖୁନ୍। ଇତାର ଦାମ ହଉଛେ 4500 ଟଙ୍କା। ମାତ୍ର? ହଁ। ତାରପରେ ଦେଖମା। ତାପରେ ଆମେ କଟନ ଟିସୁ ତ ଦେଖ, ମାନେ ରଖୁଛୁଁ। ତାପରେ ଆମେ ବାପ୍ତା ନା ରଖୁଥିଲୁ, ବାପ୍ତା ଦେଖାମୁ। ଏ ଦେଖୁନ୍। ବାପ୍ତା। ବାପ୍ତା ପାଟ ଯେନ୍ଟା କୁହାଯାଏ। ବାପ୍ତା ପାଟ। ଅରିଜିନାଲ ବାପ୍ତା ପାଟ। ଏ ଦେଖୁନ୍। କେତେ ଏଟା ସାଇନିଂ ଆସିଛେ। ପୁରା ଅରିଜିନାଲ ପାଟ ବାଇ ଦିଛେ। ଏଟା ସେ, ମାନେ ଆମର ଷ୍ଟାର ବୁଟି ପଡ଼ିଛେ। ଷ୍ଟାର ବୁଟି ଅଛେ ଦେଖୁନ୍। ଦେଖୁନ୍। ଏ ସବୁଥିରେ ବ୍ଲାଉଜ ପିସ୍ ଆସବା। ଏଇଟା ହେଲା ଆଁଚଲ। ଆଉ ଏଟା ହେଲା ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବାପ୍ତା ପାଟ। ଦେଖୁନ୍, 5000 ଟଙ୍କା। ମାତ୍ର? ମାତ୍ର 5000 ଟଙ୍କା। ମାତ୍ର 5000 ଟଙ୍କାରେ ଦେଖୁନ୍ ପାଟ ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ ଭି। ବାପ୍ତା ପାଟ ଶାଢ଼ୀ। ଏ କଲର ତ ପୁରା ଚକ୍ କରୁଛେ ଦାଦା। ହଁ, ଏଇଟା ଦେଖୁନ୍ କେନ୍ତା ଦିଶୁଛି ଖାଲି ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ହେଲା। ଆର୍ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବାପ୍ତା ପାଟର ପୁରା ବହୁତ ବଢିଆ କଲରଫୁଲ ଦେଇଛେ। ପାଟ। ଏଇଟା ବି 5000 ଟଙ୍କା। ଏଇଟା ବି 5000। ଏନ୍ତା କଲେକ୍ସନ ବି ଯଦି ଆପଣ ମାନେ ଖୋଜୁଛନ୍, ଆସି ତାଙ୍କର ଦୁକାନ ନେଇ ପାରବେ। ତାପରେ ଏ ଦେଖୁନ୍, ମିକ୍ସ ପାଟ ଉପରେ ଆମେ ଦେଖାମା। ଏ ଦେଖୁନ୍। ମିକ୍ସ ପାଟ ଦେଖୁନ୍ ଏଇଟା। ଏ ଦେଖୁନ୍। 5500। ବଢିଆ କଲରଫୁଲ ଦେଇଛେ, ମାତ୍ର 5500 ଟଙ୍କାରେ। ଏ ଦେଖୁନ୍। ଏଇଟା ବହୁତ ଦିନ ଦାଦା ଟ୍ରେଣ୍ଡିଂ ରେ ଚାଲିଛେ। ଏ ଦେଖୁନ୍। ଏ ସବୁ ନୂଆ। ପଶାପାଲି ଡିଜାଇନ ର। ପଶାପାଲି ଡିଜାଇନ। ଦେଖୁନ୍। ଫ୍ୟାନ୍ ଲାଗି ଉଡ଼ି ଯାଉଛେ, ଫ୍ୟାନ୍ ଟା ଟିକେ ଆମେ ଅଫ୍ କରିଦେମା। ହଁ, ଅଫ୍ କରିଦେମା। ଦେଖୁନ୍, ଇତାର ରେଟ୍ ଆସବା 8000 ଟଙ୍କା। 8000 ଟଙ୍କା। ଦେଖୁନ୍, ପଶାପାଲି ଡିଜାଇନ ର ମିକ୍ସ ପାଟ ଡିଜାଇନ ଟେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀ, ପୁରା ନୂଆ କଲେକ୍ସନ ହେ, କଲର ନୂଆ କଲର। ସୁନାର ଶାଢ଼ୀ ରେ କାଁ କହେବେ? ହଁ, ପୁରା ଗୋଲ୍ଡ ଶାଢ଼ୀ ବାଇଲ। ଗୋଲ୍ଡ ଶାଢ଼ୀ, ଏ ଦେଖୁନ୍। ଦେଖୁନ୍। ଟେରାକୋଟା। 8200 ଟଙ୍କା। 8200 ଟଙ୍କା। ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛେ। ଏ ଦେଖୁନ୍। 8500 ଟଙ୍କା। ଦେଖୁନ୍। 8500। 8500 ଟଙ୍କା। ହେଲା। ଚୂଡ଼ା ଧଡ଼ି ଉପରେ ଅଛେ। ଏ ଦେଖୁନ୍। କେନ୍ତା ଶାଢ଼ୀ ଯେ। 8500 ଟଙ୍କା। ଏଇଟା ବି ଦେଖୁନ୍, 8500 ଟଙ୍କା। ଦେଖୁନ୍, 8500 ଟଙ୍କା। 8500 ଟଙ୍କା ଦେଖୁନ୍ ଏଇଟା। ଏ ଦେଖୁନ୍ ଗୁଟେ, ଏ ସବୁ ନୂଆ ନୂଆ ଡିଜାଇନ ମାନେ। ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ପୁରା ଏକ ସେ ଏକ ଡିଜାଇନ ଦେଖୁନ୍, ପୁରା ସେ ଅରିଜିନାଲ ବାଇ ଦିଶୁଛେ ଦେଖୁନ୍। ପୁରା ଅରିଜିନାଲ ବାଗି ଦିଶବା। ପୁରା ମିକ୍ସ ଆଏ, ଲେକିନ୍ ଅରିଜିନାଲ ବାଇ ପୁରା କ୍ୱାଲିଟି ସାଇନିଂ ହଉଛେ, ଚମକ ଆଉଛେ। ଦେଖୁନ୍ କେନ୍ତା ଦିଶୁଛେ ଯେ, 9000 ଟଙ୍କା। ହଁ, ବିହା ଡିଜାଇନ, ବରାତି ଡିଜାଇନ ଦେଖୁନ୍, 9000 ଟଙ୍କା। ଏ ଦେଖୁନ୍। 8500 ଟଙ୍କା। 8500 ଟଙ୍କା ଦେଖୁନ୍। ଆମେ ଜହ ଜହ ନା ଦେଖାଉଁ, କମ୍ କମ୍ ଦେଖାମା। ଘରକେ ଆଇଲେ ବାକି ସବୁ କଲେକ୍ସନ। ଘରକେ ଆଇଲେ ସବୁ କଲେକ୍ସନ ଦେଖାମା। 8500। 8.5। କିଛିଟା ଆପଣଙ୍କୁ ଆଇଡିଆ ଦିଆ ହଉଛେ, ଆପଣ ଯଦି ଆଇବେ ବେଲେ ସବୁ କଲେକ୍ସନ ଦେଖି ପାରବେ। ଏ ଦେଖୁନ୍, ତାପରେ ଆମେ ଅରିଜିନାଲ ନିକେ ଯିମା। ପିଓର ପାଟ। ପିଓର ପାଟ ନିକେ ଯିମା। ଏ ଦେଖୁନ୍। ଏଇଟା ବି ତ ଏଇଟା ହଉଛେ ଆମର ଫ୍ୟାନ୍ସି ପାଟ। ଫ୍ୟାନ୍ସି ପାଟ ଟ୍ରେଣ୍ଡିଂ ଚାଲିଥିଲେ ଯେଟା। ଟ୍ରେଣ୍ଡିଂ ଚାଲିଛେ। ଏଇଟା। ଫ୍ୟାନ୍ସି ପାଟ ଏଇଟା। ଏଇଟା ଦେଖୁନ୍ ଆଁଚଲ। ତାର ଆଁଚଲ, ଏଇଟା ଅରିଜିନାଲ ଟା। ଆଉ ବଡି ଦେଖୁନ୍, ଏଇଟା ଅରିଜିନାଲ ପିଓର ପାଟ ଏଇଟା। ପିଓର ପାଟ ଏଇଟା। କେତେ ବଢିଆ ଡିଜାଇନ ଅଛି ଦେଖୁନ୍, ଶ୍ରୀ ଯନ୍ତ୍ର ଡିଜାଇନ। ଦିଶୁଛେ, 15,800 ଟଙ୍କା। 15,800 ଟଙ୍କାରେ ଆପଣମାନେ ଘିନି ପାରବେ। ଦେଖୁନ୍ କେତେ କଲରଫୁଲ, କେତେ କ୍ୱାଲିଟି ଦେଇଛେ ଦେଖୁନ୍। ତାପରେ ଏ ଦେଖୁନ୍। ଜିନା ପାଟ। ଜିନା ପାଟ ନୁହେଁ ଏଇଟା। ବାକି ମଡେଲ ର। ବାକି ମଡେଲ ର। ଦେଖୁନ୍। ଟେରାକୋଟା ଡିଜାଇନ ରେ ଅଛେ। 14,500। ଜିନା ପାଟ ମୁଇଁ ଦେଖେଇ ଦଉଛେ ଆପଣଙ୍କୁ। 14,500 ଟଙ୍କା ଦେଖୁନ୍। ଏ ଦେଖୁନ୍, ଜିନା ପାଟ, ରାମା ଗ୍ରୀନ କଲର ରେ ଅଛେ। ଏ ଦେଖୁନ୍। ରାମା ଗ୍ରୀନ କଲର ଏଟା ପୁରା ବଢିଆ ଦିଶୁଛେ ଦାଦା, ଏ କଲରଟା। 14,000 ଟଙ୍କା। ଏଇଟା ଦେଖୁନ୍ ଆଁଚଲ। 14,000 ଟଙ୍କା। ମାତ୍ର 14,000 ଟଙ୍କା ଦେଖୁନ୍। ମାତ୍ର 14,000 ଟଙ୍କା। ଜିନା ପାଟ। ତାର ଆଉ ଗୁଟେ ଦେଖୁନ୍, ଅରିଜିନାଲ ଜିନା ପାଟ, ଏଟା ତାର କଲର ଏଟା। ଏ ଦେଖୁନ୍। ଇ କଲରଟା ହିଁ ବହୁତ ଭାଇରାଲ ହେସି। ଏ ଦେଖୁନ୍, 14,000 ଟଙ୍କା। 14,000 ଟଙ୍କାରେ ଆପଣମାନେ ଘିନି ପାରବେ ଜିନା ପାଟ। ଦେଖୁନ୍। ଏ ଦେଖୁନ୍। ଏଟା ହେଲା ଆଁଚଲ। ଆଉ ହେଥିରେ ପ୍ରତ୍ୟେକ ହପ୍ତା କୁହାହେସି, ଆଉ ରେଟ୍ ଆଉ ଡେଟ୍ ଟିକେ ଦେଖୁଥିବେ। ହଁ। ଏଟା ଗୁଟେ ହପ୍ତା ଲାଗି ଲାଗୁ ହେସି। ଗୁଟେ ହପ୍ତା ଲାଗି ଲାଗୁ ହେସି। ଯେନ୍ ଡେଟ୍ ରେ ଆପଣମାନେ ଦେଖୁଛନ୍, ଜିନା ପାଟ ଦେଖୁନ୍, 14,000 ଟଙ୍କା ଅପଡେଟ୍ ରେଟ୍। ଏ ଦେଖୁନ୍, କୋଣାର୍କ ପାଟ। ଏଟା ସବୁ ନୂଆ ନୂଆଟା ମାନେ। ଦେଖୁନ୍, ଏହା ପୁରା ନୂଆ ନୂଆ କଲେକ୍ସନ। ପୁରା ନୂଆ ନୂଆ କଲେକ୍ସନ। ଟ୍ରେଣ୍ଡିଂ ରେ ଯେନ୍ଟା ଚାଲିଛେ। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଏ। ଆଉ ବଡି ଦେଖୁନ୍, କୋଣାର୍କ ଚକ ଆଉ କୋଣାର୍କ ମନ୍ଦିର ଡିଜାଇନ ଦେଖୁନ୍, ଅଶୋକ ସ୍ତମ୍ଭ ବି ଅଛେ। ଏଟାର ରେଟ୍ ହଉଛେ 16,800 ଟଙ୍କା। 16,800 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ବ୍ଲୁ କଲର ଧଡ଼ି ଆଁଚଲ ବେଲେ ବହୁତ ଡିମାଣ୍ଡ ରେ ଥିସି ଆଉ ବହୁତ ଏ ଦେଖୁନ୍। ଲୋକ୍ ପରଚେଜ କରସନ୍। ଏଟା ବି ଦେଖୁନ୍ ଗୁଟେ ବଢିଆ ଡିଜାଇନ ଟେ। କେନ୍ତା କେନ୍ତା ଡିଜାଇନ ମାନେ ଦେଖୁନ୍। ଆଜ୍ ତ ପୁରା କ୍ୱାଲିଟି କ୍ୱାଲିଟି ବାଲା ଡିଜାଇନ ମାନେ ଅଛେ। ସବୁ ଶାଢ଼ୀ ଦେଖାବେ ଭିଡିଓରେ କି କେତେଟା ଘରକେ ଆଲେ କି? ହଁ। ବୁନକର କେ ମନା ବି କରା ହେଇଥିସି। ଏ ଦେଖୁନ୍। ଏଟା ଆଁଚଲ, ଏଟା ବଡିରେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଏଟାର ରେଟ୍ ଆସବା, ଆପଣମାନେ ଘିନି ପାରବେ। ଏଟା ଘିନି ପାରବେ। ହେଲା। ଏଟାର ରେଟଟା? ଏଟାର ରେଟ୍ ଆସବା 17,200 ଟଙ୍କା। 17,200 ଟଙ୍କା। ଦେଖୁନ୍, ପ୍ରିମିୟମ କଲେକ୍ସନ, ବେଷ୍ଟ କଲେକ୍ସନ ଦେଖୁନ୍। ପୁରା ଏକ ନମ୍ବର କଲେକ୍ସନ, ଏ ଦେଖୁନ୍। ପାଟ ଭିତରେ ତାର ମାନେ ରାଜା ହେ। ପୁରା, ହଁ, ଏ ଦେଖୁନ୍। କେନ୍ତା କେନ୍ତା କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। ଆଜିକା ପୁରା ଖାସିୟତ ଶାଢ଼ୀ ଦେଖାଯାଏ। ଗଲା କାଲି ଭିଡିଓରେ କଟନ ଶାଢ଼ୀର ବି ଏନ୍ତା କଲେକ୍ସନ ଦେଖା ହେଇଥିଲା। କେନ୍ତା କେନ୍ତା ଶାଢ଼ୀ ମାନେ ଦେଖୁନ୍। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଏଟା ତାର ବଡିଟା ଦେଖ। ବଡିଟା ଦେଖୁନ୍। ପୁରା ଗୁଟେ ୟୁନିକ୍ ଷ୍ଟାଇଲ ଦାଦା, ଫାର୍ଷ୍ଟ ଟାଇମ୍ ଦେଖବାର ମିଲୁଛେ ଶାଢ଼ୀ। ହଁ। କାହିଁ ନୁହେଁ ଦେଖେନ୍ କଲେକ୍ସନ। 15,500 ଟଙ୍କା। ରେଟ୍ ବି ଏକଦମ ବହୁତ ବଢ଼ିଆ ଶସ୍ତା ଅଛି, ମାତ୍ର 15,500 ଟଙ୍କା। ଦେଖୁନ୍, ପ୍ରିମିୟମ କ୍ୱାଲିଟିର ପାଟ ଶାଢ଼ୀ। ଏ ଦେଖୁନ୍, ଏ ସବୁ ଲାଇଟ୍ କଲର ମାନେ ଯେନ୍ଟା ଖୁଜସନ୍। ଏ ଦେଖୁନ୍। ସମସ୍ତେ ଯେନ୍ଟା ଡିମାଣ୍ଡ କରସନ୍। ଏଟା ସିମେଣ୍ଟ କଲର। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଦେଖୁନ୍। ଏତାର ରେଟ୍ ଆସବା 16,000। 16,000 ଟଙ୍କାରେ ଆପଣମାନେ ଘିନି ପାରବେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଆମେ ଦେଖାମା। ଆପଣ ଦେଖୁଛନ୍ ବରଗଡ଼ ଡିଷ୍ଟ୍ରିକ୍ଟ ରେମଣ୍ଡା ଗାଁରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ ପୁରା ହୋଲସେଲ ପ୍ରାଇସରେ। ଆପଣମାନେ ବିହା କରିଆ ଲାଗି ଘିନବାର୍ ଲାଗି ଚାହୁଁଛନ୍ ବୋଲେ ବହୁତ ଶସ୍ତାରେ ପାଇବେ। ତାଙ୍କର ଦୁକାନରୁ ଆପଣମାନେ ଘିନୁନ୍। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ଡବଲ ବର୍ଡର, ମାଛ ବର୍ଡରରେ ଅଛି। ମାଛ ଧଡ଼ିରେ ଅଛି। ତାର ମାନେ ଆଁଚଲଟା ଦେଖୁନ୍। କ୍ୱାଲିଟି ବାଲା ଆଁଚଲ, ଆଉ ବଡି ଦେଖୁନ୍, ରାମା ଗ୍ରୀନ କଲରରେ ସାଇନିଂ ଟିକେ ଦେଖୁନ୍, କେତେ ବଢ଼ିଆ ସାଇନିଂ ହଉଛି। ଏଟା ଆସବା 17,500 ଟଙ୍କା। 17,500 ଟଙ୍କା। ଦେଖୁନ୍, ଆପଣମାନେ ଏଇ କଲେକ୍ସନଟା ଘିନି ପାରବେ। ତାରପରେ ଦେଖୁନ୍। ହାଫ୍ ଟିସୁରେ ଗୁଟେ ଯୁଡ଼େ ଆମେ ଦେଖେଇଦେମା। ସବୁ ତ କଲେକ୍ସନ ଆମେ ଭିଡିଓରେ ରିଭିଲ୍ ନା କରା ହୁଏ, ସେଟା ଆପଣମାନେ ଭିଜିଟ କରବେ ବେଲେ କଲେକ୍ସନ। ଏଟା ହାଫ୍ ଟିସୁରେ। ଏଟା ହାଫ୍ ଟିସୁରେ ଅଛେ, ଦେଖୁନ୍। ହାଫ୍ ଟିସୁରେ ଅଛେ, ଦେଖୁନ୍। ଧଡ଼ି ଆଉ ଆଁଚଲଟା ଟିସୁ ଥିସି। ଏ ଦେଖୁନ୍। ସେଥିର୍ ବୋଲି ଏଟା ହାଫ୍ ଟିସୁ କୁହାଯାଏସି। ମଝିଟା ପିଓର ପାଟ ଥିସି। ଦେଖୁନ୍। ତାର ମିନିଟେ ଦେଖି। ବ୍ଲାଉଜ ପିସ୍ ଦେଖୁନ୍ କିଛି। 17,500। 17,500 ଟଙ୍କା। ଆଉ ବି ଅଛେ ଶାଢ଼ୀ ମାନେ ନାଇଁ ପାଇବାର୍। ଏ ଦେଖୁନ୍ ଗୁଟେ। ଏଟା ମିକ୍ସରେ ଅଛେ, ଦେଖି। ମିକ୍ସରେ ଅଛେ। ମିକ୍ସରେ ଅଛେ ଏଟା। ଏଟା ମିକ୍ସରେ ଅଛେ। ଡିମାଣ୍ଡ ଯେହେତୁ ତାର ଏଟା ତେଲିଆ ରୁମାଲ ଡିଜାଇନ କହେସନ୍ ଏଟା। ଏ ଦେଖୁନ୍। ଦେଖୁନ୍। ଏଟା ହେଲା ଆଁଚଲ। ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। କେନ୍ତା ଅଛେ ଯେ। 8200 ଟଙ୍କା। 8200 ଟଙ୍କା। ଆଉ ଗୁଟେ ଖୁଜୁଛେ, ନା ପାଇବାର୍। ତାରପରେ ଦେଖମା। ଏ ଦେଖୁନ୍, ଆମେ ଲାଷ୍ଟ ଗୁଟେ ଦେଖେଇଦେମା, ବାକିଟା ଆପଣ ଘରକେ ଆସବେ, ଦେଖବେ। ଏଇଟା ଲାଷ୍ଟ କଲେକ୍ସନ। ଲାଷ୍ଟ କଲେକ୍ସନ, ଏ ଦେଖୁନ୍। ଚଢ଼େଇ ଡିଜାଇନ, ବହୁତ ଭାଇରାଲ ହଉଛେ ଡିଜାଇନ। ଏ ଦେଖୁନ୍। ତଲେ ହାତୀ ଅଛନ୍, ଗଛ ଉପରେ ଦେଖୁନ୍। ଗଛ ଦେଖୁନ୍, କେନ୍ତା ଗଛ ଅଛେ ଯେ, ତାପରେ ଉପରେ ଚଢ଼େଇ ଉଡୁଛନ୍। ଜଣେକେ ଫଟୋ କାଟ ବେଲେ ବି କାଟି ନା ପାରେ ଦେଖୁନ୍। ଏ ଦେଖୁନ୍। ଆଁଚଲ ହେଇଛେ ଦାଦା, ପୁରା ଦେଖୁନ୍। ପ୍ରାଇଜ ଜିତବା ଆଁଚଲ ଲାଗି, ଯେନ୍ ବନେଇଛେ କାମ ଟିକେ। ହାତୀ ମାନେ ଅଛେ ଦେଖୁନ୍। ହାଫ୍ ଟିସୁରେ ଅଛେ। ହାଫ୍ ଟିସୁରେ ଫେର୍ ଦେଖୁନ୍। ଏ ଦେଖୁନ୍। ଆର୍ ବଡି ଦେଖୁନ୍, ଚଢ଼େଇ ଦେଖୁନ୍। ଦିଶୁଛେ ଯେ। ଚଢ଼େଇ ବି ଦେଖୁନ୍, କିସମ କିସମ ଚଢ଼େଇ। ହଁ, କିସମ କିସମଟେ। ଗୁଟେ କିସମ ଚଢ଼େଇ ଦେଖୁନ୍, ଗୁଟେ ଦେଖୁନ୍, କୁଆ ବାଦଲି ନୁ ନେଇକରି ସେ ଚିଲ୍ ସବୁ ପ୍ରକାର। ଚିଲ୍, ହଁ, ବକ୍, କୁଆ, ସବୁ ପାରା ପରି ସବୁ। କୁଆ, ସବୁ ପ୍ରକାର ଚଢ଼େଇ ଦେଖୁନ୍। ଆର୍ ତଲେ ଦେଖୁନ୍, ଗଛଟେ ବି ଅଛେ, ହାତୀ ମାନଙ୍କର ଡିଜାଇନ କେତେ କରାହେଇଛେ। ଏଟା ହାଫ୍ ଟିସୁରେ ଅଛେ ପୁରା ତାକୁ। ତାପରେ ଗଛେ ବି ଚଢ଼େଇ ମାନେ ବଇଛନ୍ ଏ ଦେ। ଦେଖୁନ୍, ଧ୍ୟାନ ସେ ଦେଖୁନ୍। ଧ୍ୟାନ ସେ ଦେଖବେ, ଗଛା ବି ଦେଖୁନ୍, ଚଢ଼େଇ ମାନେ ବଇଛନ୍। ଆର୍ଟିଷ୍ଟିକ ଡିଜାଇନର ଚଢ଼େଇ ଶାଢ଼ୀଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଆପଣ ମାନେ କଲେକ୍ସନଟା ଘିନି ପାରବେ। ତାର ଦାମ କାଣା ଆସବା? ତାର ଦାମ ଆସବା 19,500 ଟଙ୍କା। ହେଇଯିବେ, ଯୋଜନା ଯାଉଛି ଯେନ୍ କାମ ହେଇଛେ, 19,500ରେ ବି ଯେ ନେବା, ବହୁତ ଶସ୍ତା ପଡ଼ବା। ତ ଦେଖୁଥିଲା ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘର ଦୁକାନରୁ ଏକ୍ସକ୍ଲୁସିଭ ପାଟ ଶାଢ଼ୀ। ଆପଣ ମାନେ ଏଟା ତାଙ୍କର ଦୁକାନକେ ଆସିକି ଘିନି ପାରବେ, ଆଉ ଏଟା ଅନଲାଇନ ବି ମଗେଇ ପାରବେ। ଆଉ ବି କଲେକ୍ସନ ବହୁତ ସାରା ଅଛେ, ଲେକିନ୍ ବହୁତଟେ ଅଛେ, ବହୁତଟେ ଅଛେ। ଆପଣ ଘରକେ ଆସୁନ୍, ମାନେ ଏକ ସେ ଏକ ଡିଜାଇନ ଦେଖି ପାରବେ। ସବୁ ଭିଡିଓରେ ତ ଆମେ କଭର କରା ନାହିଁ, ଆଉ ଇ କଲେକ୍ସନ ମାନେ ତ ଆପଣଙ୍କୁ କୁହା ହେଇଛେ, ଯେନ୍ ମାନେ ବି ଆଉଛନ୍ ରେମଣ୍ଡା ଗାଁକେ, କଲ୍ କରବେ ବେଲେ ବହୁତ ସୁବିଧାରେ ଆପଣ ମାନେ ଇ ସବୁ କଲେକ୍ସନ ନେଇ ପାରବେ। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।